Hello friends, good morning, welcome back my channel OS Sambalpuri Vlog. ଇଟା ସକାଲ ସକାଲନୁ ନନୀକେ ବାହାରେ ଖଟିଆ ଥି ଇଟା ଦୁଆରେ ଏକା ବାହାର କରିଥିଲେ। ଇଟା ଖେଲୁଥିଲେ ନନୀ, ରିୟା ଆଉ ଇଟା ସିଆ ଆଉ ଦିଦି କରି ଇଟା ଖେଲୁଥିଲେ। ଦେଖୁନ୍, ସକାଲ ସକାଲନୁ ଇଟା ବାହାରିଛନ୍ ଦୁଆରେ ଏକା, ଥଣ୍ଡା ଥଣ୍ଡା ଲାଗୁଥିଲା ଭଲ୍। ଆଉ ଇଟା ମୁଇଁ କୋକଲୋ ତୁଲି ଆନିଥିଲେ ତ ମୁଇଁ ବାଛୁଥିଲି। ଇଟା ପୁଟଲ୍, କୋକଲୋ, କୁନ୍ଦୁରୁ ସବୁ ବାଛୁଥିଲି ମୁଇଁ। ତାର୍ ଫୁଲ୍ ଫୁଲା ମାନେ ଲାଗିଥିସି ତ ହେଟା ବାଛୁଥିଲି ମୁଇଁ ସବୁ ତୁଲି ଆନିଥିଲେ ବେଲେ। ଇଟା ଦେଖ, ନଇଲତା ଶାଗ୍ ଆଉ ଇଟା ଡୁଡ଼କା, ଲାଉ, ମାଖନ୍, ଇଟା ସବୁ କୁନ୍ଦୁରୁ, ପୁଟଲ୍, କୋକଲୋ ସବୁଗୁଡ଼ା ରେଡି କରିଦେଲୁ। ବାଛି ବୁଛା କରି ଆସିକରି ନେଲେ। ତାପରେ ଦାଦାର ଲକଡାଉନର ଲାଗି ବାଲ୍ କାଟି ଯାଉଥିଲା ସେଲୁନ୍‌କେ, ତ ଇଟା ଦାଦାର ବାଲ୍ ଲମ୍ବା ଲମ୍ବା ହେଇଥିଲା ନ, ତ ଇଟା ମୁଇଁ କାଟି ଦେଉଥିଲି ଦାଦାର ବାଲ୍‌କେ ଘରେ ନ। କେତେ ବଡ଼ ବଡ଼ ହେଇଯାଇଛେ ଦେଖୁନ୍। ତ ଇଟା ମୁଇଁ ଛୋଟ୍ ଛୋଟ୍ କରି କାଟିଦେଲି। ତାପରେ ବହୁର ଆଇବ୍ରୋ ସେଭ୍ କରବାର ଥିଲା, ତ ଦିଦି ଇଟା ବହୁର ଆଇବ୍ରୋ ସେଭ୍ କରିଦେଲା। ତାରପରେ ଆମେ ଇଆଡ଼େ ସିଆଡ଼େ ଛୁଆମାନଙ୍କର ସାଙ୍ଗେ ଖେଲା ଖେଲି। ତାପରେ ଇଟା ସନ୍ଧ୍ୟା ବେଲେ ଇଟା 4 ବଜେ ଆଡ଼େ ଫିର୍ ବାହାରେ ଇଟା ଖେଲୁଥିନୁ, ନନୀ ଖେଲୁଥିଲା ଇଟା। ऊपर चढ़ा के सुला भी दी शेर को। हाँ, शेर को ऊपर चढ़ा के ऊपर में सुला दी। ଆମର୍ ଘରର ବାହାରେ ନ ଅଛେ, ମାନେ ପାଖେ ହିଁ ଅଛେ ଡ୍ୟାମ୍‌ଟା। ଆମର୍ ବାରିଆଡ଼େ ଡ୍ୟାମ୍‌ର ଷ୍ଟାର୍ଟ ହେଇଯାଇଛେ, ତ ଇଟା ଆମର୍ ତିନି ସାଇଡ୍ ଆଡ଼େ ପୁରା ପାନି ଭରିଥିସି ବର୍ଷା ମାସେ। ଫିର୍ ଖରା ମାସେ ଇଟା ଟିକେ ଅଣ୍ଟିଥିସି ପାନିଟା, ତ ଆମେ ଇଆଡ଼େ ବୁଲି ଆସିଥିଲୁ। ଦେଖୁନ୍, ପୁରା କେତେ ବଢ଼ିଆ ଅଛେ। ପାନିର ମଝାଥି ଇଟା ବାଟ୍ ଗୁଟେ ଏନ୍ତା ବାହାରସି। ତ ଆମେ ଇନେ ଯାଇଥିଲୁ, ଇନେ ଦୁଇଟା ପାନି ବୁଡ଼ି ଥିଲେ, ଆମେ ପାନି ବୁଡ଼ି କହେସୁଁ ଆମର୍ ଭାଷାରେ, ଇଟା ପାନି କୁଆ କହେସନ୍। ତ ଇଟା ଦୁଇଟା ଥିଲେ, ଇଟା ରାଘବ ଧୀରେ ଧୀରେ କରି ଯାଉଥିଲା ପାସ୍‌କେ। ଇଟା ଦେଖୁନ୍ କେନ୍ତା ଯାଉଛେ ଯେ। କି ନନୀ ବି ବତକଉଥିଲା ପଛେ ପଛେ। ଆଉ ପାସ୍‌କେ ଆଇଲୁ ବୋଲେ ଇଟା ପଲେଇ ଗଲେ ଦୁଇଟା। ତାପରେ ଇନେ ଟିକେ ବାଗିର୍ ବୁଲନୁ, ଥଣ୍ଡା ଭଲ୍ ଲାଗୁଥିଲା, ଥଣ୍ଡା ଥଣ୍ଡା ପବନ ସନ୍ଧ୍ୟା ବେଲେ। ଇଟା ମୋର୍ ଭାଇ ଏ ଦୀପକ, ଇଟା ଦିଦି ଅଛେ ଇଆଡ଼େ। ଦେଖୁନ୍, ଇଟା ସବୁଆଡ଼େ, ସିଆଡ଼େ ଦେଖୁନ୍ ଡ୍ୟାମ୍‌ଟା ସିଆଡ଼େ ଅଛେ। ଆମେ ଇ ସାଇଡ୍ ଆଡ଼େ ଆସିଥିଲୁ। ଇଟା ସବୁଆଡ଼େ ଜଙ୍ଗଲ ଅଛେ। ଦେଖୁନ୍ କେତେ ମସ୍ତ ଦିଶୁଛେ, ପାନିଟା ସଫା ପୁରା ଦିଶୁଛେ। ଇଆଡ଼େ ଟିକେ ବୁଲାବୁଲି କଲୁ, ତାପରେ ଫେର୍ ଘର୍ ଯିମୁ। ଏଖେନ୍ ଆପଣମାନକେ ସିନ୍ ଦେଖଉଛେଁ, ଇନର୍ ପାଖର୍ ସବୁଆଡ଼େ କେତେ ବଢ଼ିଆ ଦିଶୁଛେ ଇଟା। ଇଟା ଦେଖୁନ୍, ପାନି ବହୁତ ବଡ଼୍ ଜାଗାନୁ ଅଛେ ପାନି। ଏଖେନ୍ ଖରା ମାସେ ଟିକେ ଶୁଖିଯିସି, ବର୍ଷା ମାସେ ଦେଖାବି ଆପଣମାନକେ ବହୁତ ପାନି ଥିସି ସବୁଆଡ଼େ। ପାନି, ପାନି, ବହୁତ ପାନି ଥିସି। ଇଟା ସବୁ ଯେନ୍ ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଇଟା ସବୁ ପାନିରେ ବୁଡ଼ି ଯାଇଥିସି। ये क्या करती हो तुम? ଇନେ ଟିକେ ବାଗି ବୁଲନୁ, ଟିକେ ବସନୁ, ଇଆଡ଼େ ସିଆଡ଼େ ବୁଲନୁ, ତାପରେ ଘର୍ ଯାଉଛୁଁ ଏଖେନ୍। ଆପଣମାନକେ ଆମର୍ ଭିଡିଓଟା ଯଦି ଭଲ୍ ଲାଗୁଛେ ହେଲେ ଲାଇକ୍, କମେଣ୍ଟ ଆଉ ସେୟାର କରବେ ପ୍ଲିଜ୍। ଦେଖୁନ୍ ଇଟା ରାଘବ କେନେ ଖେଲୁଥିଲା, ନନୀ ବି ସିଆଡ଼େ। ପୁରା ଘାସ୍ ମାନେ ଅଛେ, ଗ୍ରୀନ୍ ଗ୍ରୀନ୍ ସଫା, ସବୁଆଡ଼େ ମସ୍ତ ଦିଶୁଥିଲା। ଇଟା ଦେଖୁନ୍, ଟିକେ ଟିକେ ପାନି ଅଛେ, ଇନେ ବଗ୍ ମାନେ କେନ୍ତା ହେଦି ବସିଛନ୍। ଇଟା ଦେଖୁନ୍, ଜୁମ୍ କରିକିରି ଦେଖଉଛେଁ। ଏ ସାଇଡ୍ ଆଡ଼େ ଟିକେ ଟିକେ ଘାସ୍ ଅଛେ, ଟିକେ ଟିକେ ପାନି ଅଛେ, ତ ବଢ଼ିଆ ଦିଶୁଛେ। ତାପରେ ଆମେ ଇଟା ଘର୍ ପଲଉଛୁଁ। ଇଟା ଯେତେ ବି ଗ୍ରୀନ୍ ଦିଶୁଛେ, ଇନେ ସବୁ ଇଟା ପାନି ଥି ବୁଡ଼ି ଯାଇସି। ଆମେ ଘର୍ ପଲାନୁ, ତାପରେ ଘରେ ଫିର୍ ଗଲେ କାଣା କର୍ମୁ ଯେ ଦେଖାବି ଆପଣମାନକେ। ଆମର୍ ଘରଟା ପାଖେ ନ ଅଛି, ଇନୁ ଦିଶୁଛେ, ଦେଖୁନ୍ ଏଟା। ରାଘବ ସିଆଡ଼େ ପଲେଇ ଯାଇଥିଲା, ତ ଏଟାକେ ଡାକଲୁ, ଆସୁଛେ। ଆଉ ଯେନ୍ ଦିଶୁଛେ ଦେଖୁନ୍, ଆମର୍ ଘର୍ ଏଟା। ଇଟା ଗୁଟେ ଘର୍ ଛାଡ଼ିକରି ତାର୍ ଆଗଆଡ଼େ ଯେନ୍ଟା ଅଛେ ଏଟା, ଏଟା ଆମର୍ ଘର୍ ଏ। ନନୀ ମତେ ବତକଉଥିଲା, ତ ମୁଇଁ ଏଟା ଗଲି। ତାପରେ ଘର୍ ପହଞ୍ଚି ଗଲୁ ଆମେ। ଆଉ ବରା ବନେଇଥିଲେ। ଆମେ ଯେନ୍ତା ଘର୍ ପହଞ୍ଚଲୁ, ସେନୁ ବର୍ଷା ହଉଥିଲା, ତ ବର୍ଷା ଥି ଇଟା ବରା ବନଉଥିଲୁ। ଇଟା ଦୁଇଟା ଜୁଏଁ ବି ଥିଲେ, ଦୁହି ଜଣ ଦିଦି, ମୋର୍ ନିଜର୍ କାକାର ବେଟି ଏ, ତ ସେ ବି ଆସିଥିଲା, ମୁଇଁ ବି, ଦୁହି ଜଣ ଆସିଥିଲୁ ଇଟା ଏକା ସାଙ୍ଗେ। ତ ବର୍ଷା ହଉଥିଲା, ତ ଥଣ୍ଡା ଥଣ୍ଡା ଲାଗୁଥିଲା, ତ ଗରମ ଗରମ ଇଟା ବରା ବନା ହଉଥିଲା। ଭଲ୍ ଲାଗୁଛେ? ତୁମ ତ କହ, ବରା। ଭଲ୍ ଲାଗୁଛେ କାଁ? କେତେ ଗଦିସ୍ ନ ଦେଖ ବୋତଲା ଦେଖ। ରିମ୍ ଝିମ୍ ବର୍ଷା ପାନି, କେବେ ନାଇଁ ଟାନି। ଦେଖୁନ୍ କେନ୍ତା ବର୍ଷା ହଉଛେ, ଟିକେ ଟିକେ ହଉଛେ, ବାକି ବର୍ଷା ହଉଥିଲା ତ ସେଟା ଗରମ ଗରମ ବରା ବନା ହଉଥିଲା, ସମସ୍ତେ ଖାଇଲୁ। मम कर, मम, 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 वीडियो नहीं कर रहा था। मम खाबे, मम खाबे। ଆଜିର ଭିଡିଓକେ ମୁଇଁ ଇନେ ଲାଷ୍ଟ କରୁଛେଁ। Thanks for watching.